ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସକେ ପଢ଼୍ମା, ଯେନ୍ଟା ଆମେ ଭବିଷ୍ୟତରେ କିଛି ଗୋଟେ ସ୍ପେସିଫିକ୍ ଟାଇମ୍, କେନ୍ ଗୋଟେ ସମୟରେ ଆମେ ଯଦି ଭବିଷ୍ୟତ ସମୟଥି କେନ୍ସି ଗୋଟେ କାମ୍କେ କରବାର୍ ଅଛେ କିମ୍ବା ଆମେ ପ୍ଲାନ୍ କରିଛୁଁ କିମ୍ବା ସେଟା ରେଗୁଲାରଲି ସେତ୍କି ସମୟରେ ହେସି ବଏଲେ ସେଥିର୍ ଲାଗି ଆମେ ବ୍ୟବହାର୍ କରସୁଁ। ତ ଚାଲ ଷ୍ଟାର୍ଟ କର୍ମା ଆମେ future progressive or continuous tense. ଆମେ ପଢ଼ୁଛେ ନା କାଣା? ଟେନ୍ସ। ଟେନ୍ସର ଆମେ ପଢ଼ୁଛୁ କାଣା? Future tense. ଆଉ ଇ ଫ୍ୟୁଚର୍ ଟେନ୍ସରେ ଫିର୍ ଆମେ କାଣା ପଢ଼ୁଛୁଁ? ଏଟା ଆମର 2 ନମ୍ବର ଟାଇପ୍ ହେ ଫ୍ୟୁଚର୍ର, ସେଟା ହେଲା ଆମର କାଣା? Future progressive or continuous tense. ଠିକ୍ ଅଛେ, ଦେଖ, ଏଟା ହେଲା ଆମର ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସ। ତ ଦେଖ ଯେ ଆମେ ଇ ଟେନ୍ସଟା କିମ୍ବା ଆମେ ଇ ଟେନ୍ସକେ କେନ୍ଥିର୍ ଲାଗି ବ୍ୟବହାର୍ କରସୁଁ? ସମିଆ ଅଛେ ଯେ ଭବିଷ୍ୟତର କିଛି କଥାଟେ ଆମେ କହେବାର୍ ଲାଗି ଚାହୁଁଛୁଁ, କିଛି କାମଟେ ଆମେ କରବାର୍ ଲାଗି ଚାହୁଁଛୁଁ, କିଛି ହେବାର୍ ଅଛି ବୋଇଲେ ଇ ସବୁ ଜିନିଷ୍ ଲାଗି ତ ଭବିଷ୍ୟତ ସମିଆର କଥା ଯେହେତୁ ଉଠୁଛେ ବୋଇଲେ ଫ୍ୟୁଚର୍ ଟେନ୍ସକେ ବ୍ୟବହାର୍ କରସୁଁ। କିନ୍ତୁ ଫ୍ୟୁଚର୍ ପ୍ରୋଗ୍ରେସିଭ୍ଟା ଅଲଗା କେଁ କରି? ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସଟା ଇଏ କାଣା କରବା ଯେ ଯେତ୍କି ବେଲେ ଫ୍ୟୁଚର୍ରେ କାଣା ହେବା ଯେ ଆମକେ କେନ୍ସି ଗୁଟେ ପ୍ଲାନ୍ କିମ୍ବା ସିଡ୍ୟୁଲ୍ଡ କାମ୍କେ ଦେଖାବା। ବେଲେ ଆମେ ଭାବିଦିଅ ଯେ ଆମେ କେନ୍ସି କାମ୍ଟେ କରବାର୍ ଲାଗି ଗୁଟେ ପ୍ଲାନ୍ କର୍ନା, ହେଲା, କାଣା କର୍ନା? ପ୍ଲାନ୍ କର୍ନା ଯେ ଆମେ ଏତ୍କି ସମୟାଥି ଇ କାମ୍କେ ଆମକେ କରବାର୍ ଅଛି, ହେଲା। ତାର୍ ପରେ ତାର୍ପରେ ଫିକ୍ସ ସ୍କେଡ୍ୟୁଲ୍ କେନ୍ତା? ଯଦି ଦେଖ, ଫିକ୍ସଡ ସ୍କେଡ୍ୟୁଲ୍ରେ ଅର୍ଥାତ୍ ଆମେ ଗୁଟେ ପ୍ଲାନ୍ ବନାନା ଯେ ସେ ପ୍ଲାନ୍ଟା ସେତ୍କି ସମୟରେ ହେବାର୍ ଅଛି କିମ୍ବା ଆମକେ କରବାର୍ ଅଛି ବୋଇଲେ ଆମେ ଏ ଟେନ୍ସକେ ବ୍ୟବହାର୍ କରସୁଁ। ତାର୍ପରେ ଫିକ୍ସଡ ସେଡ୍ୟୁଲ୍ଡ, ଯେନ୍ତା ଫିକ୍ସଡ ସେଡ୍ୟୁଲ୍ ବୋଇଲେ କାଣା? ଇଟା କାଣା ହେଇଥିବା ଯେ ଗୁଟେ କେନ୍ସି ବି ଆକ୍ସନ୍କେ ଫିକ୍ସ କରାହେଇଥିବା। ତ ଭାବିଦିଅ, ଆଏଜ୍ 9 ବଜେ ଗୁଟେ ଟ୍ରେନ୍ଟା ଆସୁଛି ବୋଇଲେ କାଏଲ୍ ବି ଇଟା 9 ବଜେ ଆସ୍ବା, ଫେର୍ ପରଦିନ ବି 9 ବଜେ ଆସ୍ବା। ତ ଇଟା କାଣା ହେସି? ଇଟା କାଣା, ଆମେ ଗୁଟେ ତାର୍ ଲାଗି ଗୁଟେ ସ୍କେଡ୍ୟୁଲ୍ ବନେଇ ଦେଇଛୁଁ ଯେ ସେଟା ଏତ୍କି ବେଲେ ହେବାର୍ ଅଛି। ଯେନ୍ତା ଆମେ କ୍ଲାସ୍ରେ ଆମେ ପଢ଼ୁଛୁଁ ଯେ ଆମର୍ ଫାର୍ଷ୍ଟ କ୍ଲାସ୍ଟା ଓଡ଼ିଆ ହେବା, ହେଲା, ଆମେ ଓଡ଼ିଆ କ୍ଲାସ୍ଟା ପଢ଼୍ମା। ତ ସବୁଦିନ ଫାର୍ଷ୍ଟ କ୍ଲାସ୍ଟା ଆମର୍ କାଣା ହେବା? ଓଡ଼ିଆ ହେବା। ତାର୍ପରେ ସେକେଣ୍ଡ କ୍ଲାସ୍ଟା ଇଂଲିଶ୍ ହେବା। ତ ଇଟା କାଣା ଏ? ଇଟା ଗୁଟେ ସେଡ୍ୟୁଲ୍ଟେ, ଯେନ୍ଟାକି ଆମେ ଅଲରେଡ଼ି ଟାଇମ୍ ଟେବୁଲ୍ ବନେଇ ସାରିଛୁଁ। ବୋଇଲେ ସେ କାମ୍ ମାନେ ପ୍ରତିଦିନ ହଉଛି, ଆଉ ସେଟା ପ୍ରତିଦିନ ହେବା। ତ ସେଟା ଭବିଷ୍ୟତରେ ଗୁଟେ ସମୟରେ ସେ କାମଟା ହେବା। ଗୁଟେ ଆମେ ପ୍ଲାନ୍ କନା, ଗୁଟେ ଫିକ୍ସଡ ସ୍କେଡ୍ୟୁଲ୍ ହେଲା। ପ୍ଲାନ୍ଟା କାଣା? ଆମେ ନିଜେ ବନଉଛୁଁ। ଗୁଟେ ପର୍ସନାଲ୍ ଲୋକଟେ, ଗୁଟେ ପର୍ସନ୍ଟେ ସେ ନିଜର୍ କିଛି ଆକ୍ଟିଭିଟିକେ ସେ ପ୍ଲାନ୍ ବନାବା ଯେ ମତେ ଏତ୍କି ବେଲେ ଇ ସମୟାନେ ଇ କାମ୍କେ କରବାର୍ ଅଛି। ଦେନ୍ ଫିକ୍ସ ସ୍କେଡ୍ୟୁଲ୍ କାଣା ହେବା ଯେ ଇଟା କେନ୍ସି ଗଭର୍ନମେଣ୍ଟ ବଡି ହଉ କି କେନ୍ସି ଅନୁଷ୍ଠାନ ହଉ କି ଗୁଟେ କେନ୍ସି ଗ୍ରୁପ୍ଟେ ହଉ ଯେ ସେମାନଙ୍କର୍ ଲାଗି ଗୁଟେ ଟାଇମ୍ ଟେବୁଲ୍ଟେ ବନବା ଯେ ଟ୍ରେନ୍ଟା ଏତ୍କି ବେଲେ ଯିବା, କ୍ଲାସ୍ଟା ଏତ୍କି ବେଲେ ହେବା, ବେଲେ ସେ ଏତ୍କି ବେଲେ ହେଉଥିବା, ଡେଲି ତାର୍ ମାନେ ହଉଛି। ତ ଆମେ କାଣା କହେନା, 9 ବଜେ ଟ୍ରେନ୍ଟା ଆସୁଥିବା, 10 ବଜେ ଆମର୍ ଓଡ଼ିଆ କ୍ଲାସ୍ଟା ଷ୍ଟାର୍ଟ ହଉଥିବା, 9:30ରେ ଆମର୍ ପ୍ରେୟର୍ କ୍ଲାସ୍ ଚାଲୁଥିବା। ତ ଇଟା ମାନେ ହେଲେ ସ୍କେଡ୍ୟୁଲ୍ଡ ବାଲା, ଯେନ୍ଟାକି ଆମେ ପ୍ରି ଡିସାଇଡ଼୍ କରିଥିସୁଁ, ଏନ୍ତା ପ୍ଲାନ୍ ବନେଇଥିସୁଁ, ଯେନ୍ଟା ଟାଇମ୍ ଟେବୁଲ୍ ଉପରେ ରଖିଦେସୁଁ। ଆଉ ଖାଲି ପ୍ଲାନ୍ର କଥା ଯେତେବେଲେ ଆମେ କହୁଛୁଁ, ସେ ପ୍ଲାନ୍ରେ କାଣା ହଉଛି, ଇନ ଗୁଟେ ପର୍ସନ୍, ନିଜେ ତାର୍ ପର୍ସନାଲି ସେ ଡିସାଇଡ଼୍ କରୁଛେ କି ମତେ ଏତ୍କି ବେଲେ ଇ କାମଟା କରୁଥିବାର୍ ଅଛି, କି ମତେ ଏତ୍କି ବେଲେ ଇ ସମୟାନ ତାହାକେ ଭେଟ୍ ପଡୁଥିବାର୍ ଅଛି, ଏତ୍କି ବେଲେ ସେ ଲୋକ୍ ସାଙ୍ଗେ ମୋର୍ ମିଟିଂଟେ ଅଛି। ତ ସେଥିର୍ ଲାଗି ଆମେ କାଣା କରସୁଁ? ଫ୍ୟୁଚର୍, ହେଲା, ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ବ୍ୟବହାର କରସୁଁ, ଠିକ୍ ଅଛେ? ଦେନ୍ ଆଉ କେନ୍ଥିର୍ ଲାଗି ବ୍ୟବହାର କରସୁଁ? Repeated action. କାଣା? ରିପିଟେଡ୍ ଆକ୍ସନ୍ସ ଲାଗି। ଭାବିଦିଅ ଯେ ଏବେ ଜଷ୍ଟ ମୁଇଁ ଯେନ୍ତା ବତାଲି ଯେ ଇଟା ଆମେ ପ୍ଲାନ୍ କରା କଥା ନି କହେବାର୍, ଇଟା ଆମର୍ ଡେଲି ଆକ୍ଟିଭିଟି ଏ। ଯେ ତୁମେ ଜାନିଛ ଯେ ଇଟା ଜଣେ ଅଛି, ଇଏ କାଣା କରସି? ଡେଲି ସକାଲୁ 9 ବଜେ ପଢ଼୍ସି, ପାଠ୍ ପଢ଼୍ସି। ତ କେନ୍ସି ଜିନିଷ୍ ଷ୍ଟଡି କରସି? ତ ଆମେ କହିପାର୍ମା ଯେ ଆଏଜ୍କା ସେ ପଢ଼ୁଥିଲା, ତ ସେ କାଣା ହେବା? ସେ ଆସନ୍ତାକାଲି କାଣା କର୍ବା? 9 ବଜେ ପଢ଼ୁଥିବା, କାରଣ ଆମେ ଜାନିଛୁଁ। ତାର୍ପରେ ତାର୍ ଆର ଦିନ ବି ପଢ଼ୁଥିବା, ତାର୍ ଆର ଦିନ ବି ପଢ଼ୁଥିବା। ତ ଆମେ କହିପାର୍ମା, ହେଲା, ଯେ ତାର୍ ଯେନ୍ ରିପିଟ୍, ଆମେ କେନ୍ ବେସିସ୍ରେ କହେମା? ସେ ପ୍ରତିଦିନ ସେ କାମ୍କେ ଯେନ୍ ବାର୍ ବାର୍ କରୁଛେ, ସେ ହିସାବେ ଆମେ କହିପାର୍ମା ଯେ ନାଇଁ, ସବୁଦିନ ତ ସେ ପଢ଼୍ସି, ବେଲେ ଆକାଶଟା 9 ଏଏମ୍ରେ ପଢ଼ୁଥିବା ବୋଲିକରି। ତ ଆମେ କେନ୍ ବେସିସ୍ରେ କହୁଛୁଁ? ତାର୍ ବାର୍ ବାର୍ ଆକ୍ସନ୍ର ବେସିସ୍ରେ କହୁଛୁଁ, କାରଣ ସେ ପ୍ରତିଦିନ ସେ କାମ୍କେ କରସି ବେଲେ ଭବିଷ୍ୟତ୍ରେ ବି ସେ କାମ୍କେ ସେତ୍କି ବେଲେ ସେ କରୁଥିବା। ତାର୍ପରେ ମୁଇଁ ଆଉ ଗୁଟେ କଥାଟେ କହେମି ଯେ ଭାବି ଯେ ଆମେ ଗୁଟେ ତୀର୍ଥସ୍ଥାନକେ ବୁଲି ଯାଏସୁଁ, ଡେଲି ଏପ୍ରିଲ୍ ମାସ୍ରେ ସେ ଜାଗାନ ଯାତ୍ରା ହେସି। ତ ଆମେ ସେନେ ଭିଜିଟିଂ କରସୁଁ। ତ ପ୍ରତି ବର୍ଷ ଆମେ ସେଟାକେ ଯାଏସୁଁ ବେଲେ ଆମର୍ ଲାଗି ସେଟା ବାର୍ ବାର୍ ପ୍ରତି ବର୍ଷଟା ରିପିଟେଡ୍ ଆକ୍ସନ୍ ହେଇଗଲା। ସେଇ ରିପିଟେଡ୍ ଆକ୍ସନ୍ରେ ଆମେ କହିପାର୍ମା ଯେ ମୁଇଁ 2027ରେ ସେ ଜାଗାନ ଥିମି। ଅର୍ଥାତ୍ ମୁଇଁ ସେ ମୋର୍ ଆକ୍ସନ୍ଟା ସେତ୍କି ବେଲେ ସେଟା ଆସ୍ବା। କେନ୍ ବେସିସ୍ରେ କହୁଛେଁ କି ମୁଇଁ ପ୍ରତି ବର୍ଷ ସେ ଜାଗାନ ଯାତ୍ରା ଦେଖବାର୍ ଲାଗି ଯାଏସି, ତ ଇ ବର୍ଷ ବି ମୁଇଁ ସେନ ଯାତ୍ରା ଦେଖୁଥିମି। ସେ ଜାଗାନ ଆମେ କହିପାର୍ମା ରିପିଟେଡ୍ ଆକ୍ସନ୍ରେ। ସେନ୍ତା ଆଉ ଜଣେ ଯଦି କେନ୍ସି କାମ୍ଟେ କରୁଛେ, ଭାବିଦିଅ କି ସେ ପେଣ୍ଟିଂ କରୁଛେ କି କିଛି ଡ୍ରଇଂ କରୁଛେ, କେତେବେଲେ? ରାତିର 10 o'clockରେ। ତ 10 ପିଏମ୍ରେ ସେ କାଣା କରୁଛେ? ପେଣ୍ଟିଂ କରୁଛେ। ପେଣ୍ଟିଂ କାମଟା ସେ ଡେଲି 10 ବଜେ କରସି, ତ ପ୍ରତିଦିନ ବେସିସ୍ରେ ତ ଆମେ କହିପାର୍ମା ଯେ Akash will be painting, ହେଲା, 9, ଆମେ 10 ବଜେ ପଢୁଛେ ନା, ତ 10 ପିଏମ୍ କହିପାର୍ମା। ତ ସେ ସେତ୍କି ବେଲେ କରୁଥିବା। ତାର୍ ଅର୍ଥ ଆମେ କେନ୍ ବେସିସ୍ରେ କହୁଛୁଁ? ଆମେ ବାର୍ ବାର୍ ଯେ ସେ କାମଟା କରୁଛେ, ଆମର୍ ପାଖେ ନଲେଜ୍ ଅଛି, ଆମେ ଜାନିଛୁଁ, ଆମର୍ ପାଖେ ଅଭିଜ୍ଞତା ଅଛି କି ସେଇ କାମଟା ସେ ଯେହେତୁ ବାର୍ ବାର୍ କରୁଛେ ବୋଲେ ଫ୍ୟୁଚର୍ରେ ବି ସେ ସେ ଟାଇମ୍ରେ ବାର୍ ବାର୍ ସେ କାମଟା କରୁଥିବା, ସେ ଆକ୍ସନ୍ଟା ସେ କରୁଥିବା। ଗୋଟେ ଗଲା ଆମର୍ କାଣା? ପ୍ଲାନ୍ ଆଉ ଫିକ୍ସ ସେଡ୍ୟୁଲ୍ ଲାଗି। ତାର୍ପରେ ଗଲା ଆମର୍ ରିପିଟେଡ୍ ଆକ୍ସନ୍ ଲାଗି। ଦେନ୍ କାହାର୍ ଲାଗି? ଦେନ୍ ଦେଖ, ଆରେଞ୍ଜମେଣ୍ଟ। ଦେଖ, କାଣା? ଆରେଞ୍ଜମେଣ୍ଟ। ଆମେ ଭବିଷ୍ୟତ ଲାଗି କିଛି ଆରେଞ୍ଜମେଣ୍ଟ କରିଛୁଁ ଆମେ କିଛି, ତାର୍ପରେ କି ଏକ୍ସପେକ୍ଟ କରୁଛୁଁ ଯେ କେନ୍ସି ଜିନିଷଟା, ଏକ୍ସପେକ୍ଟେଡ୍ ସିଚୁଏସନ୍। ଅର୍ଥାତ୍ ଇତାର୍ ଅର୍ଥ କାଣା ଯେ କେନ୍ କଣ୍ଡିସନ୍ ହେଲା ଏଇଟା? ଆମେ ଆରେଞ୍ଜମେଣ୍ଟ କରୁଛୁଁ ଯେ ଆମେ ଆମର୍ କିଛି କାମ୍କେ ଆମେ ଯେନ୍ତା ଭାବିଦିଅ ଗୁଟେ ଲୋକର୍ ପାଖେ ଚାର୍ ପାଞ୍ଚଟା କାମ୍ ଅଛି, ତ ସେ ଟାଇମ୍କେ ମ୍ୟାନେଜ୍ କରବା କି ମତେ ଏତ୍କି ବେଲେ କାମ୍ କରବାର୍ ଅଛି, ଏତ୍କି ବେଲେ କାମ୍ କରବାର୍ ଅଛି, ଫିର୍ ଏଟାକେ ଏତ୍କି ବେଲେ କରବାର୍ ଅଛି। ତ ସେ ଟାଇମ୍କେ କାଣା କଲା? ଆରେଞ୍ଜମେଣ୍ଟ କଲା। ଭାବିଦିଅ ଗୁଟେ ଲୋକର୍ ପାଖେ କାମ୍ ବହୁତ ଅଛି, ସେ କହେଲା ମୁଇଁ ଏତ୍କି ବେଲେ ଇ ସମୟରେ ଇ କାମ୍ କର୍ମି, ସେ ଏତ୍କି ସମୟରେ ଇ କାମ୍ କର୍ମି। ତ ତାର୍ ପାଖେ ବହୁତଟି ଯେହେତୁ ବେଲେ ସେ କାଣା କଲା? ସେ ତାର୍ ଯେନ୍ କରବାର୍, ମାନେ ଯେନ୍ କାମ୍ କରବାର୍ ତାର୍ ଟାଇମିଂଟାକେ ସେ ଆରେଞ୍ଜମେଣ୍ଟ କରିଦେଲା। ତ ହେନ୍ତା ଯଦି ଆମେ କାମ୍କେ ଯେତେବେଲେ ଆରେଞ୍ଜମେଣ୍ଟ କର୍ମା, ସେତେବେଲେ ବି ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। କିମ୍ବା ଏନ୍ତା ବି ହେବା ଯେ ଧର ଆମେ ଆଶ୍ ରଖ୍ନା କି ଆମେ ଆଶା ରଖ୍ନା ଯେ ଗୋଟେ ସିଚୁଏସନ୍ଟେ ଆମର୍ ଲାଗି ଏନ୍ତା ହେବା କେତେବେଲେ ଭବିଷ୍ୟତ ସମୟରେ, କି ଅଲଗା ଲୋକର୍ ଲାଗି ଗୁଟେ ହେବା, କି ଆଉ ଗୁଟେ କିଏ ଅଛେ ତାର୍ ଲାଗି ସେ ଟାଇମ୍ଟା, ସେ ସିଚୁଏସନ୍ଟା ଆସ୍ବା, ବେଲେ ସେତାର୍ ଲାଗି ବି ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ବ୍ୟବହାର କର୍ମା। ତ ଏବେ ଆମେ ଚାଲ ସେଣ୍ଟେନ୍ସ ଦେଖମା ଏକ୍ଜାମ୍ପଲ୍ ହିସାବେ। ଦେଖ, ପ୍ଲାନ୍ର ଦେଖ, ମୁଇଁ ସେଣ୍ଟେନ୍ସର ଷ୍ଟ୍ରକ୍ଚର୍କେ ନାଇଁ ଯିବାର୍ ତାଲି, ହେଲା, ମୁଇଁ ସେଣ୍ଟେନ୍ସର ଷ୍ଟ୍ରକ୍ଚର୍କେ ନାଇଁ ଯିବାର୍ ତାଲି, କାରଣ ଆମେ ସେଣ୍ଟେନ୍ସ ଷ୍ଟ୍ରକ୍ଚର୍ ପଢ଼ମା। ଏବେ ଆମେ ପହେଲା ଆମେ ଦେଖୁଛୁ ଯେ ଫ୍ୟୁଚର୍ ପ୍ରୋଗ୍ରେସିଭ୍ଟା କେନ୍ତା ପ୍ରକାର କଥାମାନଙ୍କର ଲାଗି, କେନ୍ ପ୍ରକାର ଆମେ ଭବିଷ୍ୟତର କଥାମାନଙ୍କର ଲାଗି ଆମେ ସେଇ ଟେନ୍ସକେ ବ୍ୟବହାର କରସୁଁ। ପହେଲା ଆମେ ଆମର୍ କଥା ନିକେ ଯାଉଛୁଁ, ଆମେ କେନ୍ ପ୍ରକାର ଆମେ ସ୍ପିଚ୍ ଦେମା, କେନ୍ ପ୍ରକାର ଆମର ବକ୍ତବ୍ୟଟା ରଖମା, ଯାହାର ଦ୍ୱାରା ଆମେ ଫ୍ୟୁଚର୍ ପରଫେକ୍ଟ, ସରି, ଫ୍ୟୁଚର୍ ପ୍ରୋଗ୍ରେସିଭ୍ କିମ୍ବା କଣ୍ଟିନ୍ୟୁଅସ୍ ଟେନ୍ସକେ ୟୁଜ୍ କର୍ମା। ଠିକ୍ ଅଛେ? ତ ଏକ୍ଜାମ୍ପଲ୍ ଦେଖ। I will be starting the class at 10 AM. ମୁଇଁ କାଣା କହୁଛେଁ କି I will be starting, ମୁଇଁ ପଢ଼ବାର୍ଟା ଷ୍ଟାର୍ଟ କର୍ମି, ହେଲା, ମୁଇଁ ମୋର୍ କ୍ଲାସ୍ଟା ଷ୍ଟାର୍ଟ କର୍ମି କେତେବେଲେ? 10 ବଜେ। ତ ଇତାର୍ ଅର୍ଥ କାଣା ଓଡ଼ିଆରେ କହେଲେ, ମୁଁ, ହେଲା, ମୁଁ କ୍ଲାସ୍କୁ ଆରମ୍ଭ କରୁଥିବି କେତେବେଲେ? ମୁଁ 10ଟାରେ କ୍ଲାସ୍କୁ ଆରମ୍ଭ କରୁଥିବି। ଅର୍ଥାତ୍ ଇଟା ଗୁଟେ ସ୍ପେସିଫିକ୍ ଟାଇମ୍, ଭବିଷ୍ୟତରେ ଗୁଟେ ସ୍ପେସିଫିକ୍ ସମୟରେ ଆମେ ସେ କାମଟାକେ କରୁଥିମା। ଠିକ୍ ଅଛେ? ତାରପରେ 2 ନମ୍ବର ସେଣ୍ଟେନ୍ସ ଦେଖ। We will be opening the gate. ଆମେ ଗୁଟେ ଦୁକାନଟେ ଖୋଲିଛୁଁ, ସେ ଗେଟ୍କେ ଆମକେ ଖୁଲବାର ଅଛି at 7 AM. କାଣା କହୁଛେଁ କି ଆମେ 7ଟାରେ ଗେଟ୍କୁ ଖୋଲୁଥିବୁ, ହେଲା, ସେ ଦୁଆରକେ ଆମେ ଖୋଲୁଥିମା। ତ ଏଇଟା ଗୋଟେ ସ୍ପେସିଫିକ୍ ସମୟ ଭବିଷ୍ୟତର, ସେତେବେଲେ ଆମେ ସେ କାମକେ କରୁଥିମା। ଆମେ ଏଇଟା ପ୍ଲାନ୍ କରୁଛୁଁ, ଏଇଟା ଆମର ପ୍ଲାନ୍ କଲା କଥା ଏ। Ravi will be Ravi will be meeting him at 6 AM. ରବି କାହାକେ ଭେଟୁଥିବେ? କାହାକେ, ତାଙ୍କୁ ଭେଟୁଥିବେ, ତାଙ୍କର କିନ୍ ସାଙ୍ଗ ଜଣେକେ। କେତେବେଲେ? 6 ଓ କ୍ଲକ୍ରେ, ହେଲା। ସେ 6ଟାରେ କାଣା କରୁଥିବେ? ଭେଟୁଥିବେ ସକାଲର 6ଟା ବଜେ। ତ ଇଟା ଆମର ପ୍ଲାନ୍ କଲା। ଦେନ୍ ଆମେ ଦେଖମା କାଣା? ଫିକ୍ସଡ ସ୍କେଡ୍ୟୁଲ୍। ଦେଖ, ଆମେ ଯେନ୍ କେନ୍ସି ଦେଖ, the train The train will be arriving at 6 AM. ତ ଟ୍ରେନ୍ଟେ ଅଛେ, ଇଟା କାଣା ସ୍କେଡ୍ୟୁଲ୍ କରାହେଇଛେ, ତାର୍ ଟାଇମ୍ ଟେବୁଲ୍ ଫିକ୍ସ କରାହେଇଛେ ଯେ ସେଟା ସେତ୍କି ବେଲେ ହିଁ ଆଏସି, ବେଲେ ପ୍ରତିଦିନ ଏତ୍କି ବେଲେ ଆସୁଛେ, କିମ୍ବା ଆମେ ହର୍ ମଣ୍ଡେରେ ଡିସାଇଡ଼୍ କରିଛୁଁ ଯେ ସେ ଟ୍ରେନ୍ଟା ସେତ୍କି ବେଲେ ଆଏବାର୍ ଅଛେ, ତାର୍ ଗୁଟେ ଫିକ୍ସଚର୍ ବନିଛେ, ଟାଇମ୍ ବନିଛେ, ବେଲେ ସେ ପ୍ରତି ସୋମବାରେ ଆସ୍ବା, ଏନ୍ତା ବି ହେସି। ତ ତମେ ଜାନିଛ ଯେ ଆମେ ପ୍ରତି ଶନିବାର ଦିନ ଅଲଗା ଡ୍ରେସ୍ ପିନ୍ଧସୁଁ, କି ପ୍ରତି ସ୍କୁଲରେ ତମେ ଯେତେବେଲେ ପଢୁଛ କି ବୁଧବାର ଦିନ ଅଲଗା ଡ୍ରେସ୍ ପିନ୍ଧା ଯାଏସି, କି ଶନିବାର ଦିନ ଫାର୍ଷ୍ଟ କ୍ଲାସ୍ଟା ଡ୍ରିଲ୍ ହେସି। ତ ଇଟା ମାନେ କାଣା? ଇଟା ଟାଇମ୍ ଟେବୁଲ୍ରେ ଫିକ୍ସ କରାଯାଇଛେ। ତ ସେନ୍ତା ସବୁ ଜିନିଷ୍କେ ଆମକେ କହେବାର ଅଛେ, ଭବିଷ୍ୟତରେ ସେ ଜିନିଷ୍ ଯଦି ହେବାର ଅଛି ବେଲେ ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରସୁଁ। ତ ଏକ୍ଜାମ୍ପଲ୍ ଦେଖ ଯେ ଗୁଟେ ଟ୍ରେନ୍ଟା କେତେବେଲେ ସକାଲେ 6 ବଜେକା ଆସୁଥିବା, ହେଲା, କେବେ ଆସୁଥିବା? ଭବିଷ୍ୟତ ସମୟରେ। Then she will be closing the shop. ହେଲା, ଜଣେ ସ୍ତ୍ରୀ ଲୋକଟେ ଗୁଟେ ଦୁକାନଟେ ଖୋଲିଛନ୍, ଆଉ ସେ କାଣା କରୁଛନ୍? ନାଇଟ୍ରେ ଦୁକାନଟା କ୍ଲୋଜ୍ କରସନ୍। ତ ଆମେ କାଣା କହୁଛୁଁ? She will be closing the shop at night. ତ ରାତିରେ ସେ କାଣା ହେଲା, ସେ ନାଇଟ୍ରେ, ରାତିରେ କାଣା ତାକର୍ ସପ୍ଟାକେ ବନ୍ଦ କରୁଥିବେ, ହେଲା। ତ ଇଟା ଭବିଷ୍ୟତରେ ସେ ବନ୍ଦ କରୁଥିବେ, ତ ଭବିଷ୍ୟତରେ ତାହାକେ କ୍ଲୋଜ୍ କରବେ। ଏବେ ନି କ୍ଲୋଜ୍ କରବାର୍, ସେଟା ଭବିଷ୍ୟତରେ କେତେବେଲେ? ସେଟା ନାଇଟ୍ରେ, ରାତିକା କ୍ଲୋଜ୍ କରବେ। ତ ଇଟା ଗୋଟେ ସ୍ପେସିଫିକ୍ ସମୟରେ କାମଟା ହେଲା। ତାରପରେ ଦେଖ, ରିପିଟେଡ୍ ଆକ୍ସନ୍ ଲାଗି, ହେଲା, ରିପିଟେଡ୍ ଆକ୍ସନ୍ ଲାଗି She will be knocking on the door again and again. She will be, knock ବେଲେ କାଣା? ଠକ୍ ଠକ୍ କରି ଠୋଟାବାରଟା, ନକ୍ କରବାରଟା, ଆବାଜ କରବାରଟା। She will be, ଆଘାତ ଦେବାଟା, ହେଲା। She will be knocking on the door again and again. ଏଇଟା ଗୁଟେ ଘରଟେ ଅଛେ, ତମେ ଭଡ଼ାରେ ରହିଛ, ଇ ଜାଗାନ ତିନିଟା କ୍ୱାର୍ଟର ଅଛି। ତ ପ୍ରତିଦିନ ସେ ଆଏସନ୍ ତମକେ କାଣା ମାଗବାର୍ ଲାଗି? କିଛି ହେଲ୍ପ ମାଗବାର୍ ଲାଗି। କି ଭାବିଦିଅ ସେ କେବେ ଖାଇକରି ବାହାରୁ ନି ଆଏସନ୍, ତ ଇନ ତମେ ଦୁଇ ଜଣ ଅଛ, ଇଏ ଡେଲି ତମର୍ ଘରକେ ତୁନ୍ ମାଗି ଆଏସନ୍। ଏନ୍ତା ଏକ୍ଜାମ୍ପଲ୍। ତ କାଣା କରସନ୍? ଡେଲି ରାତିକା 9 PMରେ କାଣା କରସନ୍? ଇଏ ବ୍ୟକ୍ତିଟା ଆସିକରି କବାଟକେ ଡେଲି ଆଘାତ କରସି, ହେଲା, ଏଗେନ୍ ଏଣ୍ଡ ଏଗେନ୍, ଯେ ଖୁଲ, ମତେ ତୁନ୍ ଟିକେ ଦେବ, ଖୁଲ, ମତେ ତୁନ୍ ଟିକେ ଦେବ ବୋଲିକରି। ତ ଯେତେବେଲେ ଏ ବ୍ୟକ୍ତିଟା ଯାଏସି, ତ ଏଇଟା ତ ପ୍ରତିଦିନ ତାର୍ ଆକ୍ସନ୍ ଅଛି, ଆକ୍ସନ୍ ବେସିସ୍ରେ କହୁଛୁଁ। ତ ସେ ଜାଗାନ ଆମେ ଫେର୍ ଦୁଇ ଲୋକ୍ କଥା ଲାଗୁଛୁଁ, ନାଇଁ ବୋ, ସେ ଏତ୍କି ବେଲେ ଏନ୍ତା କରୁଥିବା। ଆମେ ଇ ଜାଗାନୁ ପଲେଇଛୁଁ, ଭାବ, ଇ ଘରନୁ ମୁଇଁ ଘରକେ ପଲେଇଛେଁ, ଗାଁକେ ପଲେଇଛେଁ। ଲେକିନ୍ ଆମେ ଦୁଇ ଜଣ ଇନ ବସିକରି କଥା ଲାଗୁଛୁଁ ଯେ ଏଜ୍ କା ଯାଇକରି ସେ ଘୁଷିଆଟା ଟେଟ୍ ପିଟୁଥିବା ବୋଲିକରି, ହେଲା। She will be knocking, ହେଲା। ଚାଲ, ଇନ ଆମେ ଯେହେତୁ ପିଲା ଲୋକର କଥା କହୁଛୁ, ତ ହି ଲଗେଇ ଦଉଁ। ତ ଆମେ କହୁଥିମା କି ଏତ୍କି ବେଲେ ସେ ଟେଟ୍ ପିଟୁଥିବା ବେଲେ ଆମେ ବତଉଛୁଁ ସେଟା ତାର୍ ଡେଲି ହ୍ୟାବିଟ୍ସର କଥା କି। ତାର୍ପରେ ଆଉ ଗୁଟେ ସେଣ୍ଟେନ୍ସ ଦେଖ। ଦ ପ୍ଲେୟର, ହେଲା, ଗୋଟେ ପ୍ଲେୟର ଅଛି, ଗୋଟେ ଖେଳାଳି ଅଛି। The player will be hitting balls during, କେତେବେଲେ? ପ୍ରାକ୍ଟିସ୍। ତ ଆମେ ଏନ୍ତା ପିଲାକେ ଜାନିଛୁଁ ଯେ ପ୍ରାକ୍ଟିସ୍ରେ ପୁରା ଧୁମ୍, ପୁରା ଏକଦମ୍ ରନ୍ ମାରସି, ହେଲା, ସିକ୍ସ, ଫୋର୍ ଏକଦମ୍ କ୍ରିକେଟ୍ରେ ସେ ମାରସି। ତ ପ୍ରତିଦିନ ସେ ପ୍ରାକ୍ଟିସ୍ରେ ଏକଦମ୍ ରନ୍ ବନାସି। ତ ଆମେ କାଣା କହୁଛୁଁ? The player will be hitting ବେଲେ ପୁରା ଏକଦମ୍ ମାରୁଥିବା। କେତେବେଲେ? ତ ଭବିଷ୍ୟତର କଥା କହୁଛୁଁ। ତ ଆମେ ଡେଲି ଦେଖୁଛୁଁ ତାହାକେ ପ୍ରାକ୍ଟିସ୍ କରବାରଟା। ତ କାଣା କହୁଛୁଁ ଆମେ? ସେ ପ୍ଲେୟାରଟା, ସେ ଖେଳାଳିଟା ପ୍ରାକ୍ଟିସ୍ ଟାଇମ୍ରେ ପୁରା ହିଟିଂ କରୁଥିବା। ତ the player will be hitting balls during practice, ହେଲା। ଏଇଟା ଗଲା। ଦେନ୍ ଦେଖ ଯେ ଆମର୍ ଆରେଞ୍ଜମେଣ୍ଟ ବାଲା। କିମ୍ବା ଆମେ କାଣା କରୁଛୁଁ, ଆଶ୍ ରଖୁଛୁଁ ଯେ ଇ ସିଚୁଏସନ୍ଟା ହେବା। ତାକର୍ ଏକ୍ଜାମ୍ପଲ୍ଟା, I will be meeting। ଦେଖ, I will be meeting him tomorrow। ଆସନ୍ତାକାଲି ମୁଇଁ ଭେଟୁଥିମି, ହେଲା, ତାଙ୍କୁ, ଆସନ୍ତାକାଲି ମୁଁ ତାଙ୍କୁ ଭେଟୁଥିବି। ତ ଇଟା, ଇ କାମଟା କାଣା ଭବିଷ୍ୟତରେ ହେବା, ଗୁଟେ ସ୍ପେସିଫିକ୍ ଟାଇମ୍ରେ ହେବା। ତ ଆମେ ଆରେଞ୍ଜମେଣ୍ଟ କରିଛୁ, କାରଣ ମୋର୍ ପାଖେ ବହୁତଟି ମାନେ କାମ୍ ଅଛି, ଯେନ ମୁଇଁ ଜାଗାନେ ଏତ୍କି ବେଲେ ଏତ୍କି ନିକେ ଯିମି, ସେନ ସେଟା କର୍ମି, ସେଟା ସେଟା କର୍ମି, ତ ଅଲଗା ନିକେ ମୁଇଁ ଯିମି, ବେଲେ ମୁଇଁ ସେ ଭିତରୁ ଗୁଟେ ମୋର୍ ଯେନ୍ ମୁଇଁ ମୋର୍ କାମଟାକେ ମୁଇଁ ଆରେଞ୍ଜମେଣ୍ଟ କରିଛେଁ, ସେ ଭିତରୁ ଗୁଟେ କଥାଟେ ଅଛି, ଯେନ୍ଥିରେ ମୁଇଁ ତାଙ୍କେ କାଏଲ୍କା ମୁଇଁ ଭେଟ୍ମି। ତ I will be meeting him tomorrow। ଦେନ୍ ଦେଖ, we will be joining the party। ହେଲା, we will be joining the party in the evening। ତ ଆମେ ଡିସାଇଡ଼୍ କରିଛୁ, ଆମେ ସାଙ୍ଗମାନେ କେତେଟା, ଯେ ଆମେ ଆରେଞ୍ଜମେଣ୍ଟ କରିଛୁ ନା ଆମର୍ ଟାଇମ୍ ଟେବୁଲ୍ କି। ତ ଆମେ କାଣା କରୁଛୁ, ସନ୍ଧ୍ୟାବେଲେ ଆମେ ପାର୍ଟିରେ ଜଏନ୍ କର୍ମୁ, ଅର୍ଥାତ୍ ଆମେ ସେ ଜାଗାରେ ଥିମୁ। ତ we will be joining the party in the evening। ଆରେ ୟାର, ମୁଇଁ ଇଭିନିଂ ଜାଗାନ କାଣା ଲେଖିଦେନି ନ, ଏକ ସେକେଣ୍ଡ। ହେଲା। ତ ଇଟା ହେଲା ଆମର୍ କାଣା ତିନିଟା କଥା। କିନ୍ କିନ୍ କଥା? ଆଚ୍ଛା, ଏଥିଟା ଗୁଟେ ଏକ୍ସପେକ୍ଟେଡ୍ ସିଚୁଏସନ୍ ଦେଖ, ଏଥିଟା ଦେଖ, ହି will be, ଇଟା ଆମେ ଆଶ୍ ରଖୁଛୁଁ ଯେ ଇ କାମଟା ଇ ଭବିଷ୍ୟତରେ ହେବାର ଅଛି। He will be reaching home late। ଭାବ, ତୁମର୍ ସାଙ୍ଗ ଜଣେ ଘରକେ ଯାଉଛନ୍ ଆଉ ସେ ଘରକେ ଟିକେ ଲେଟ୍ ପହଞ୍ଚିବେ, ତୁମକେ ଫୋନ୍ କରିଥିଲେ। ତ ସେ ସିଚୁଏସନ୍ ବତଉଛନ୍ କି ମୁଇଁ ଟ୍ରାଫିକ୍ରେ ଫସି ଯାଇଛେଁ ଆଉ ଟ୍ରାଫିକ୍ ବହୁତ ହଉଛି, କିମ୍ବା ଅଲଗା କିଛି ରିଜନ୍ ଦେଲେ କି ବର୍ଷା ବହୁତ ହଉଛି, ତ ମୁଇଁ ଟିକେ ବାହାରେ ଅଟକି ଯାଇଛେଁ, ତ ମୁଇଁ ଲେଟ୍ରେ ଟିକେ ପହଞ୍ଚିମି। ବୋଇଲେ ଆମେ କାଣା କହୁଛୁଁ, ସିଚୁଏସନ୍କେ ଦେଖିକିରି ଆମେ ଆଶ୍ ରଖୁଛୁଁ କି ସେ ଯେହେତୁ ଏନ୍ତା କଥା କହୁଛନ୍ ଯେ ଏକ୍ଚୁଆଲି ସେଟା ଲେଟ୍ ହେଇଯିବା, ବର୍ଷା କାରଣ ହେଇପାରୁ କି ଟ୍ରାଫିକ୍ କାରଣ ହେଇପାରୁ କି ବି ଆଉ କିଛି ଅସୁବିଧା ହେଇପାରୁ, ସେ ତାକର୍ ଅସୁବିଧାକେ ବତଉଛନ୍। ତ ସେ ଭିତରେ ଆମେ କାଣା ଆଶ୍ ରଖୁଛୁଁ ଯେ ସେ ଏକ୍ଚୁଆଲି ଏନ୍ତା ହେଇପାରେ ବୋଲିକରି। ତ ଆମେ କାଣା କହୁଛୁଁ? He will be reaching home late। ବୋଇଲେ ସେ ଘରକେ କାଣା ଲେଟ୍ରେ ଆସୁଥିବେ, ହେଲା। ତ he will be reaching home late। They will be visiting us next week। ଦେଖ, ଭାବିଦିଅ ଆମେ ଗୁଟେ, ଏଇଟା ଗୁଟେ କେନ୍ତା ସିଚୁଏସନ୍ରେ ବନୁଛେ ସେଣ୍ଟେନ୍ସଟା। ଭାବିଦିଅ ଆମେ ଗୁଟେ କମ୍ପାନୀରେ କାମ କରୁଛୁଁ ଓ ସେ ଭିତରେ ହାୟର ଅଥରିଟି ଯେନ୍ମାନେ ଅଛନ୍, ସେମାନେ କାଣା କମ୍ପାନୀକେ ଆସିକରି କିଛି ଚେକ୍ କରବେ ଆମର୍ ଖାତା ପତରକେ ଆଉ ପଲାବେ। ତ କଥାବାର୍ତ୍ତା ଆଗୁନୁ ହଉଛନ୍, କାଣା ଆସିପାରନ୍, ଆସିପାରନ୍ ବୋ, ଏନ୍ତା ସେନ୍ତା କାଗଜ ପତର ସବୁ ଠିକ୍ କରି କରି ରଖ, ସେମାନେ ଚେକ୍ କରିପାରନ୍। ତ ଇଟାକେ ଆମେ କାଣା ଆଶା ରଖୁଛୁଁ, ଲେକିନ୍ ଆଶାଟା କେଭେ ହେବା ବୋଲି କହୁଛୁଁ? ଭବିଷ୍ୟତରେ ହେବା ସେଟା। ଆମେ କିଛି ନାଇଁ ଜାନି ତାର୍ ବିଷୟରେ, କେଭେ ହେବେ, କାଣା ହେବେ, ବଟ୍ ଆମେ ଆଶା ରଖୁଛୁଁ କାଣା କି ଭବିଷ୍ୟତରେ ଇ କାମଟା, ଇ ସିଚୁଏସନ୍ଟା ଆସ୍ବା, ଇ ପରିସ୍ଥିତିଟା ଆସ୍ବା ଯେ they will be visiting us next week, ଆମର୍ ନିକେ ସେମାନେ ଆସୁଥିବେ। ତ ସେ ଜାଗାରେ ବି ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ଆମେ ବ୍ୟବହାର କରିପାରମା କିମ୍ବା ଆମେ କରସୁଁ। ଠିକ୍ ଅଛେ, ତ ଏବେ ଆମେ ଚାଲ ତାର୍ ଷ୍ଟ୍ରକ୍ଚର୍ ନିକି। ଦେଖ, ମୁଇଁ ବାକ୍ୟରେ ସବୁବେଲେ କାଣା, ମୁଇଁ ୱିଦାଉଟ୍ ମାନେ ଅବଜେକ୍ଟରେ ପଢ଼ଉଛେଁ, ମୁଇଁ ଅବଜେକ୍ଟ ହିଁ ନାଇଁ ପଢ଼ାବାର୍। ଅବଜେକ୍ଟ ଅର୍ଥାତ୍ ସେଣ୍ଟେନ୍ସ ପରେ ଅବଜେକ୍ଟ ନି ଆନବାର୍। ତ ମୁଇଁ ଖାଲି ସେଣ୍ଟେନ୍ସର ଷ୍ଟ୍ରକ୍ଚରଟାକେ ବତଉଛେଁ। ଆଉ ଷ୍ଟ୍ରକ୍ଚର ବେସିସ୍ରେ ଆମେ କେତେଟା ବାକ୍ୟକେ ପଢ଼ସୁଁ? ସବୁବେଲେ ଚାରିଟା ବାକ୍ୟକେ ପଢ଼ସୁଁ। ପହେଲା ଏଟା କାଣା? ଷ୍ଟେଟମେଣ୍ଟ, ଯେନ୍ଟାକି ଆମେ ଆଫର୍ମେଟିଭ୍ ସେଣ୍ଟେନ୍ସ ବି କହେସୁଁ। ଏଟା ବାର ବାର ମୁଇଁ କହୁଛେଁ, ଯେନ୍ମାନେ ରେଗୁଲାରଲି କ୍ଲାସ୍ ଦେଖୁଛ, ଷ୍ଟେଟମେଣ୍ଟ କିମ୍ବା ଆଫର୍ମେଟିଭ୍ or positive sentence। ହେଲା, ଏଟା ଷ୍ଟ୍ରକ୍ଚରର ଦୃଷ୍ଟିକୋଣରୁ ବନାବଟ, ତାର୍ ମାନେ ବାକ୍ୟ କେନ୍ତା କରି ବନାସନ୍, ବନାବାର ହିସାବେ ଆମର ବାକ୍ୟଟା ଚାର୍ ପ୍ରକାର। ଦେନ୍ ଆମର ନେଗେଟିଭ୍, ଦେନ୍ ଇଣ୍ଟରୋଗେଟିଭ୍, ଦେନ୍ ନେଗେଟିଭ୍ ଇଣ୍ଟରୋଗେଟିଭ୍। ଆଉ ଆମେ ଫେର୍ ତିନିଟା ପର୍ସନ୍ର କଥା କହୁଛୁଁ, ଯେନ୍ ତିନି ପର୍ସନ୍ଟା ସବୁବେଲେ ତିନି ପର୍ସନ୍ ହିଁ ସବଜେକ୍ଟ ବନସନ୍। କେନ୍ କେନ୍ଟା? ଫାର୍ଷ୍ଟ, ସେକେଣ୍ଡ ଆଉ ଥାର୍ଡ଼। ତ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ କେନ୍ କେନ୍ଟା? ଇଟା ଆଇ, ୱି, ଇଟା ୟୁ। ଆଉ ଥାର୍ଡ଼ ପର୍ସନ୍ରେ କାଣା? ଆଇ, ୱି ଆଉ ୟୁକେ ଛାଡ଼ିକରି ବାକି ସବୁ, ସେମାନେ ସବୁ ଥାର୍ଡ଼ ପର୍ସନ୍। ତ ଏତ୍କି ଭିତରେ ଆମର ପୁରା ସବଜେକ୍ଟ ସରିଯାଏସି। ତ ହର୍ ଜିନିଷ୍ ଯେନ୍ଟା ପୃଥିବୀରେ ମାନେ ଏକ୍ଜିଷ୍ଟ କରୁଛେ, ସେ ସବୁ ଜିନିଷଟା ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ହେଇଥିବା। ମୁଇଁ କହେବାର୍ ଲୋକ୍ ସ୍ପିକର, ମୁଇଁ ଫାର୍ଷ୍ଟ ପର୍ସନ୍। ତମେ ଶୁନବାର୍ ଲୋକ୍, ତମେ ସେକେଣ୍ଡ ପର୍ସନ୍। ଆମେ ଦୁଇ ଜଣ ମିଶିକରି କିମ୍ବା ମୁଇଁ ଯାହାକେ ବତାମି, ତମେ ଯାହାର ବାବଦରେ ବତାବ, ସେଟା ହେଲା ଥାର୍ଡ଼ ପର୍ସନ୍। ତ ଏତ୍କିକେ ନେଇକରି ଆମେ ଟୋଟାଲ୍ ପୁରା ଟେନ୍ସ ପଢୁଛୁଁ। ହେଲା, କାରଣ ଆମେ ହର୍ ଟାଇପ୍ର ବାକ୍ୟକେ ଏବେ ବନେଇ ପାରମା। ତ ଏବେ ଚାଲ ଆମେ ଷ୍ଟ୍ରକ୍ଚର ନିକେ ଯିମା। ଦେଖ, ଷ୍ଟ୍ରକ୍ଚର କେନ୍ତା ବନସି? ଫାର୍ଷ୍ଟ ଆମେ ଦେମା ସବଜେକ୍ଟ ପ୍ଲସ୍ will ଲାଗ୍ବା, ଦେନ୍ ବି ଲାଗ୍ବା। ଦେଖ, ଇଟା ମେନ୍ ଏ। ସବଜେକ୍ଟ, ଦେନ୍ ୱିଲ୍, ତାରପରେ ବି, ତାରପରେ ଭାର୍ବର କାଣା? ଫୋର୍ଥ ଫର୍ମ, ଯେନ୍ଟାକି ଆମେ ଆଇଏନଜି ଫର୍ମ ବୋଲିକରି କହେସୁଁ। ଆଇଏନଜି ଲଗେଇକରି ବନାସୁଁ। କାହାର ସାଙ୍ଗେ? ଭାର୍ବର ଫାର୍ଷ୍ଟ ଫର୍ମ ସାଙ୍ଗେ। ତ ସେଣ୍ଟେନ୍ସ ଦେଖ, I will be going. ଦେଖ, ଆମେ ଭାର୍ବକେ ଆମେ ଏକ୍ଜାମ୍ପଲ୍ରେ ଗୋକେ ନଉଛୁଁ, ଆଉ ଆମର୍ V4ଟା କାଣା ଏ? ଗୋଇଂ। ହେଲା, ତ ଇଟା ଆମର୍ ଏକ୍ଜାମ୍ପଲ୍ର ପାର୍ଟ ଏ। କେନ୍ଟା? ଇ ଭାର୍ବଟା। ଆମେ ଇନ ଚାହେଁଲେ କଥା ଲାଗ୍ବାଟା ଆସ୍କିଂ ହେଇଯିବା, ଦେଖବା, ହଁ, କଥା ଲାଗ୍ବାଟା ଟକିଂ ହେଇଯିବା, ପଚରାବାଟା ଆସ୍କିଂ ହେଇଯିବା, ଆଉ କେନ୍ସି କାମ୍ କରବାଟା ୱାର୍କିଂ ହେଇଯିବା। ତମେ ତମର୍ ହିସାବେ କେନ୍ସି ବି ଭାର୍ବକେ ଏକ୍ଜାମ୍ପଲ୍ ହିସାବେ ନେଇପାର। ମୁଇଁ ଇନ ଯେହେତୁ ମତେ ଗୋଟା ସୁଇଟେବୁଲ୍ ଲାଗ୍ସି, ତ ମୁଇଁ ଗୋକେ ନେଇକରି ବନଉଛେଁ। ତ ସେଣ୍ଟେନ୍ସ କେନ୍ତା ବନଲା? ସବଜେକ୍ଟ ଦେନା ପହେଲା, ଦେନ୍ ୱିଲ୍ ଲଗାନା, ଦେନ୍ ଭବିଷ୍ୟତର ଦେଖାନା ଆମେ ଯେ ସେ କାମଟା ସେ ସମୟରେ ଗୁଟେ ସ୍ପେସିଫିକ୍ ଟାଇମ୍ରେ ହେବାର ଅଛି, ଦେନ୍ ହେଥିଲାଗି ବି ଲାଗଲା, ତାରପରେ ଇନ ଗୋଇଂ ଲଗାନା। ତ I will be going, କେନ୍ ବାକ୍ୟ ଏଇଟା? ଇଟା ହେଲା ଆମର କାଣା? ଷ୍ଟେଟମେଣ୍ଟ, ଯେନ୍ଟା ଏବେ ମୁଇଁ ବର୍ତ୍ତମାନ ବତାଲି। ହେଲା, ଏଇଟା ଷ୍ଟେଟମେଣ୍ଟ। ଆଉ ଏଇଟା ହେଲା ଆମର ଫାର୍ଷ୍ଟ ପର୍ସନ୍ ସିଙ୍ଗୁଲାର। ତାରପରେ we will be going. ଏଇଟା ଫାର୍ଷ୍ଟ ପର୍ସନ୍ ସିଙ୍ଗୁଲାର ପ୍ଲୁରାଲ ଗଲା। Then second person, you will be going. Then second person plural, you will be going. Third person singular, he will be going. She will be going. ତାରପରେ third person plural, they will be going. Odia କାଣା ବନବା ତାର? I will be going ବୋଲେ ମୁଁ ଯାଉଥିବି, କାରଣ ଏଇଟା ଭବିଷ୍ୟତରେ ଗୁଟେ ସମୟରେ ସେ କାମଟା ହେବା। We will be going, ଆମ୍ଭେମାନେ ଯାଉଥିବୁ। You will be going, singular ଅଛେ ବେଲେ ଗୁଟେକେ ବୁଝାବା, କେନ୍ ପର୍ସନ୍? ସେକେଣ୍ଡ ପର୍ସନ୍। ତ ହେବା ଆମର କାଣା? ତୁମେ ଯାଉଥିବ। ଇଟା ହେଇଯିବା ବହୁବଚନ, ତୁମେମାନେ ଯାଉଥିବ। ଆଉ ସିଙ୍ଗୁଲାର ପ୍ଲୁରାଲ ଲାଗି ଇଂଲିଶରେ ଏକା ୟୁକେ ହିଁ ବ୍ୟବହାର କରସୁଁ। He will be going, ସେ ଯାଉଥିବ। ତାରପରେ ସେ ଯାଉଥିବ, ଗୁଟେ ପୁଲ୍ଲିଙ୍ଗ ଆଉ ଗୁଟେ ସ୍ତ୍ରୀଲିଙ୍ଗ ଏ, ହେଲା। ତାରପରେ ସେମାନେ ଯାଉଥିବେ। ଇଟା ହେଲା ଆମର୍ ଇକ୍ୱିଭେଲେଣ୍ଟ ଓଡ଼ିଆରେ। ତ ଇଟା ଆମର୍ ଷ୍ଟେଟମେଣ୍ଟରେ ଗଲା। ଦେଖ ଯେ ୱିଲ୍ର ନେକ୍ସଟ, ଯେନ୍ ପ୍ରିଭିୟସ୍ କ୍ଲାସ୍ ଥିଲା, ସେଥିରେ ମୁଇଁ ବତେଇଥିନି ଯେ ୱିଲ୍ର ତାର୍ ସର୍ଟ ଫର୍ମଟା ଆପୋଷ୍ଟ୍ରଫି ଦେଇକରି ନ ଡବଲ୍ ଏଲ୍ ଲେଖାଯାଏସି। ତ ସେମ୍ ଯଦି ଆମେ ଏଟାକେ ୱିଲ୍କେ ଫେର୍ ଲଗଉଛୁଁ, ତ ଭାବିଦିଅ, he will be going. ତ ଆମେ ଏଇଟା କାଣା ଲେଖିପାରମା? ଇ ଜାଗାରେ ଆମେ ସର୍ଟ ଫର୍ମ ବ୍ୟବହାର କରିପାରମା। ତ he will be going, ସେଣ୍ଟେନ୍ସକେ ଆମେ ଏନ୍ତା ବି ଲେଖିପାରମା। They will be asking ବେଲେ ଆମେ କାଣା ଲେଖିପାରମା? ଦେ, ଇ ଜାଗାନ ଆପୋଷ୍ଟ୍ରଫି ଦେନା, ଡବଲ୍ ଏଲ୍, ବି ଆସ୍କିଂ। ହେଲା, ତ କହେବାର୍ କଥା ହେଲା ଯେ ଆମେ ସେଣ୍ଟେନ୍ସକେ ଏନ୍ତା ବନେଇ ପାରମା ଆଉ ଇ ସେଣ୍ଟେନ୍ସକେ ଏନ୍ତା ବନେଇ ପାରମା। ଠିକ୍ ଅଛେ, ଇଟା ଇମ୍ପୋର୍ଟାଣ୍ଟ ହେଲା। ଦେନ୍ ଦେଖ, ହଁ, ଏବେ ଦେଖ, ଆମେ ନେଗେଟିଭ୍ ସେଣ୍ଟେନ୍ସ ପଢ଼ମା, ନେଗେଟିଭ୍ର ଷ୍ଟ୍ରକ୍ଚର୍ ଦେଖମା, ଠିକ୍ ଅଛି। ନେଗେଟିଭ୍ ସେଣ୍ଟେନ୍ସେସ୍ କେନ୍ତା ବନସି? Subject plus will plus not plus be plus ଭାର୍ବର fourth form, ହେଲା। ତ ସେଣ୍ଟେନ୍ସ ବନାମା ଆମେ। I will not be going. ମୁଁ ଯାଉଥିବି ଥିଲା, ତାର ବିପରୀତ କାଣା ହେବା? ମୁଁ ଯାଉ ନଥିବି। ମୁଁ ଯାଉ ନଥିବି। We will not be going. ଆମ୍ଭେମାନେ ଯାଉ ନଥିବୁ। You will be, ଆଚ୍ଛା, ଏକ second. You will not be going. କାଣା ହେବା? ସିଙ୍ଗୁଲାର ଅଛେ, ତୁମେ ଯାଉ ନଥିବ। You will, pleural ହେବା ଗୁଟେ, you will not be going. ତୁମ୍ଭେମାନେ ଯାଉ ନଥିବ। He will not be going. ସେ ଯାଉ ନଥିବ। She will not be going. ସେ ଯାଉ ନଥିବ। They will not be going, ସେମାନେ ଯାଉନଥିବେ। ଠିକ୍ ଅଛେ, ତ ଇଟା ତ ଆମର୍ ଓଡ଼ିଆ ଗଲା। ଆଉ ନେଗେଟିଭ୍ ସେଣ୍ଟେନ୍ସର ଷ୍ଟ୍ରକ୍ଚରଟା କେନ୍ତା ବନସି? ସବଜେକ୍ଟ, ତାରପରେ ଆମେ ୱିଲ୍ ଲଗାମା, ତାରପରେ not ଲଗାମା, ତାରପରେ ବି, ଦେନ୍ ଭାର୍ବର ଫୋର୍ଥ ଫର୍ମ, ଯେନ୍ଟାକି ଆମେ ଗୋକେ ନେଇକରି ଗୋଇଂ ବନଉଛୁଁ। ହେଲା, ଆଉ ଗୋଟେ ଜିନିଷଟେ ଅଛେ, ଦେଖ ଯେ ଇଟା ପ୍ରିଭିୟସ୍ କ୍ଲାସ୍ରେ ବି ବତେଇଥିନି, will plus not, ଏଟାକେ ଆମେ ଓଣ୍ଟ not ଲେଖସୁଁ, ଇଟା ତାର ସର୍ଟ ଫର୍ମ ଏ। ତ ଆମେ ଇ will not ତ ଲାଗିଛେ ବେଲେ ଆମେ ତ ଇନ ଲଗେଇ ପାରମା, ଇନକା ଲଗେଇ ପାରମା ନା? ତ ବନବା କେନ୍ତା ସେଣ୍ଟେନ୍ସ ଦେଖ, you will not be କରୁଛୁଁ, ଇ ଜାଗାରେ ଆମେ କାଣା ଲେଖି ପାରମା? You won't not be, ଏନ୍ତା ବି ଆମେ ଲେଖି ପାରମା। ହେଲା, ଇ ଜାଗାନ ଆମେ କାଣା, ଇ ଯେନ୍ ୱିଲ୍ ନଟ୍ଟା ଅଛି, ଇ ଫ୍ରେଜ୍କେ ଆମେ କାଣା କରିପାରମା? ଆମେ ଏନ୍ତା ଲେଖିପାରମା। କ୍ଲିୟର? ଦେନ୍ ଦେଖ, ଇଣ୍ଟରୋଗେଟିଭ୍ ସେଣ୍ଟେନ୍ସର ଷ୍ଟ୍ରକ୍ଚର। Interrogative sentences. Structure କେନ୍ତା ବନବା? ପହେଲା ହେଲ୍ପିଂ ଭାର୍ବ ଆଗକେ ଯିବା, will plus subject plus be plus ଭାର୍ବର fourth form ଆଉ ପ୍ରଶ୍ନବାଚକ ଚିହ୍ନ। ତ ଦେଖ, ସେଣ୍ଟେନ୍ସ କେନ୍ତା ବନବା? Will I, ହେଲା, will I be going? ମୁଁ ଯାଉଥିବି କି? ମୁଁ ଯାଉଥିବି କି? Will we be going? ଆମ୍ଭେମାନେ ଯାଉଥିବୁ କି? Will you be going? ତୁମେ ଯାଉଥିବ କି? Will you be going? ଗୋଟେ ସିଙ୍ଗୁଲାର, ଗୋଟେ ପ୍ଲୁରାଲ ଲାଗି। ତୁମ୍ଭେମାନେ ଯାଉଥିବ କି? Will he going? He will be, ଆଚ୍ଛା, will he be going? କାଣା ହେବା? ସେ ଯାଉଥିବ କି? Will she be going? ସେ ଯାଉଥିବ କି? ତାରପରେ କାଣା ହେବା? Will they be going? ସେମାନେ ଯାଉଥିବେ କି? ଦେଖ ତ, ଆମେ ଲଗାନା କାଣା? ଇଟା ଆମର୍ ହେଲ୍ପିଂ ଭାର୍ବ ଅଛି, ତ ହେଲ୍ପିଂ ଭାର୍ବ ମାନେ ସବୁ ଆଗକେ ଦେଇଛି। ହେଲା, ଇଟା ମାନେ ସବୁ କାଣା? ହେଲ୍ପିଂ ଭାର୍ବ, ଯେନ୍ଥିରେ ଆମେ ୱିଲ୍କେ ଆଗକେ ଲଗାନା, ତାରପରେ ସବଜେକ୍ଟ ପରେ, ହେଲା, ସବଜେକ୍ଟ ପରେ ଆମେ ବିକେ ବ୍ୟବହାର କରନା, ଦେନ୍ ଗୋଇଂ ଆନନା। ତ ଇଟା ଆମର ଇଣ୍ଟରୋଗେଟିଭ୍ର ଷ୍ଟ୍ରକ୍ଚର ଗଲା, ହେଲା। ତ ଯଦି ଆମେ ଇ ଜାଗାରେ, ଆଚ୍ଛା, ଇନୁ ନି, ହଁ, ନେଗେଟିଭ୍ ଇଣ୍ଟରୋଗେଟିଭ୍ରେ। ଚାଲ, ନେକ୍ସଟ ଆଉ ଗୁଟେ ଟାଇପ୍ ଅଛେ, ସେଟା ହେଲା ଆମର କାଣା? Negative interrogative sentence. ଦେଖ, will plus subject plus be, ହେଲା, not ଲାଗବା। Will plus subject plus not plus be plus ଭାର୍ବର ଫୋର୍ଥ ଫର୍ମ, ହେଲା। ଆଉ ଯଦି ୱିଲ୍ ସାଙ୍ଗେ ଆମେ ନଟ୍କେ ଆଟାଚ୍ କର୍ମା, ତ ଇନ ହେଇଯିବା ୱୋଣ୍ଟ not, ହେଲା, ୱୋଣ୍ଟ not plus subject, ବଚବା କାଣା? Not ତ ହାଡ଼କି ଗଲା, ତ ବି ଆସବା, ବି ପ୍ଲସ୍ ଭାର୍ବର ଫୋର୍ଥ ଫର୍ମ, ହେଲା। ଇଟା ଆମର ନେଗେଟିଭ୍ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସର ଷ୍ଟ୍ରକ୍ଚରର ଫର୍ମୁଲା। ତ ତାରପରେ ସେଣ୍ଟେନ୍ସ ଦେଖୁ ଆମେ। Will I not be going? ମୁଁ ଯାଉ ନଥିବି କି? ମୁଁ ଯାଉ ନଥିବି କି? ୱିଲ୍, ଯଦି ଆମେ ଏଟାକେ ଇ ସେଣ୍ଟେନ୍ସରେ, ମାନେ ଇ ତଲର୍ ଷ୍ଟ୍ରକ୍ଚର ହିସାବେ ଯଦି ଆମେ ବନାମା, ତ କେନ୍ତା ବନବା ବାକ୍ୟଟା? ଯଦି ଆମେ ନଟ୍କେ ଆଟାଚ୍ କରିଦେମା, ତ ଇଟା କାଣା ହେଇଯିବା? ୱୋଣ୍ଟ, ହେଲା, ୱୋଣ୍ଟ not ଯେନ୍ଟା, ୱୋଣ୍ଟ ବୋଲିକରି, ୱୋଣ୍ଟ I B going? ତ ଇ ଜାଗାନ ଆମେ ନଟ୍କେ ଆଟାଚ୍ କରିଦେଲେ ଇ ସାଙ୍ଗେ ଇଟା ଆଗକେ ପଲେଇଯିବା, ହେଲା। ତାରପରେ ଦେଖ, will you not be going? Will you not be going? Will he not be going? Will she not be going? Will they not be going? ତ ଆମେ ଚାହିଁଲେ ଆମେ ୱୋଣ୍ଟ ବି ଲଗେଇ ପାରମା, କିନ୍ତୁ ଆମେ ଫେର୍ not ଆଉ ନି ଲଗାବାର କଥା। ଯେନ୍ତା ଭାବିଦିଅ, ତମେ not ତ ଇଆଡ଼େ ଲଗାଲ ନ, ତାରପରେ ୱୋଣ୍ଟ not ଲେଖି ସାରଲା ପରେ ଫେର୍ ତମେ ଏଇନା I not ବି କରିଦେବ ବୋଲେ ସେଟା ଡବଲ୍ ନେଗେଟିଭ୍ ଆସିଯିବା, ଆଉ ଯେନ୍ଟାକି ସେଣ୍ଟେନ୍ସ ରଙ୍ଗ ହେଇଯିବା, ହେଲା। ତ ଇତାର ଓଡ଼ିଆ କାଣା ବନବା? ମୁଁ ଯାଉ ନଥିବି କି? ତାରପରେ ଇଟା କାଣା ବନବା? ୱିରଟା ଏଇନ ଗୁଟେ ନି ଲେଖି। Will we not be going? ତ କାଣା ହେବା ଇନ? ଆମେମାନେ ଯାଉ ନଥିବୁ କି? ୟୁର କାଣା ହେବା? ତୁମେମାନେ, ତୁମେ ଯାଉ ନଥିବ କି? ତୁମେମାନେ ଯାଉ ନଥିବ କି? ସେ ଯାଉ ନଥିବ କି? ସେ ଯାଉ ନଥିବ କି? ସେମାନେ ଯାଉ ନଥିବେ କି? ଆମ୍ଭେମାନେ ଯାଉ ନଥିବୁ କି? ତୁମେ ଯାଉ ନଥିବ କି? ତୁମେମାନେ ଯାଉ ନଥିବ କି? ସେ ଯାଉ ନଥିବ କି? ସେ ଯାଉ ନଥିବ କି? ସେମାନେ ଯାଉ ନଥିବେ କି? ହେଲା, ଏଇଟା ତାର ଓଡ଼ିଆ ସେଣ୍ଟେନ୍ସ ଗଲା। ତ ଇଟା ଥିଲା ଆମର କାଣା, ଚାର୍ ପ୍ରକାର ସେଣ୍ଟେନ୍ସର ଷ୍ଟ୍ରକ୍ଚର। ଦେଖ, ମୁଇଁ ଏଟାକେ ମିନିମାଇଜ୍ ଟିକେ ଛୋଟ କରିଦଉଛେଁ, ତମକେ ଗୁଟେ ଆଇଡ଼ିଆ ଲାଗ୍ବା। ଦେଖ, ଦେଖ ଯେ ଆମେ ଯେନ୍ ଷ୍ଟ୍ରକ୍ଚରଟା ବନଉଛୁଁ ସବଜେକ୍ଟରେ, ଓଡ଼ିଆରେ ତମେ ଦେଖ, ମୁଁ ଯାଉଥିବି, ଇଣ୍ଟରଗେଟିଭରେ କାଣା ହଉଛେ? ମୁଁ ଯାଉଥିବି କି? ଖାଲି କି ଗୁଟେ ଲଗେଇଦେଲେ ଓଡ଼ିଆର ତାର ଏଟା ବନି ଯାଉଛି। କିନ୍ତୁ ଇ ଜାଗାରେ ଯେନ୍ଟା ଷ୍ଟେଟମେଣ୍ଟରେ ଯେନ୍ଟା ଅଛେ, ଇ ୱିଲ୍ଟା ଖାଲି ଆଗକେ ଯାଉଛେ, ଯାହାର ଦ୍ୱାରା ଇନ ଇ ସେଣ୍ଟେନ୍ସ ବି ବନି ଯାଉଛି। ୱିଲ୍ ଖାଲି ଆଗକେ ନେଲେ ଆମର୍ ଇଣ୍ଟରଗେଟିଭ ବନୁଛି। ସେନ୍ତା ଯଦି ଇଟା ନେଗେଟିଭ ଅଛେ, ନେଗେଟିଭରେ କାଣା ଅଛେ? I will not ଅଛି। ତ ଇନ ଇତାର ସାଙ୍ଗେ not ଲଗାଲା ପରେ ନେଗେଟିଭ ବନି ଯାଉଛେ। ଆଉ ସେମ୍ ଇ ଜାଗାରେ ଯେତେବେଲେ ଆମେ ୱିଲ୍ଟା ଲଗେଇଛୁଁ, ଇତାର ସାଙ୍ଗେ ଯେତେବେଲେ ଆମେ ସବଜେକ୍ଟ ପରେ not ଲଗଉଛୁଁ, ତ ନେଗେଟିଭ ଇଣ୍ଟରଗେଟିଭ ସେଣ୍ଟେନ୍ସ ବନୁଛେ। ତ ଇଟା ଥିଲା ଆମର୍ ଷ୍ଟ୍ରକ୍ଚର ଦୃଷ୍ଟିକୋଣରୁ ଚାର୍ ପ୍ରକାର ବାକ୍ୟ। ଚାରିଟା ମୁଇଁ ସେଣ୍ଟେନ୍ସର ଏକ୍ଜାମ୍ପଲ୍ ମାନେ ଲିଖିଦେଲି, ଯେନ୍ଟା ଆମେ ତିନିଟା ପର୍ସନ୍କେ ବ୍ୟବହାର କରସୁଁ। ଫାର୍ଷ୍ଟ ପର୍ସନ୍ର ସିଙ୍ଗୁଲାର ପ୍ଲୁରାଲ୍, ସେକେଣ୍ଡ ପର୍ସନ୍ର ସିଙ୍ଗୁଲାର ପ୍ଲୁରାଲ୍ ଆଉ ଥାର୍ଡ଼ ପର୍ସନ୍ର ବି ସିଙ୍ଗୁଲାର ପ୍ଲୁରାଲ୍। ଠିକ୍ ଅଛେ? ତ ଏଥିରେ ଆଉ କିଛି ନାଇନ। ଆଉ ତାରପରେ ଆମେ ଜାନ୍ନା କାଣା ଆଉ ଯେ ଇ ଯେନ୍ ଟେନ୍ସଟା ବ୍ୟବହାର କାହାର ଲାଗି ହେସି, ଯେ ଇଟା ପ୍ଲାନ୍ କିମ୍ବା ଫିକ୍ସ ସ୍କେଡ୍ୟୁଲ୍ ଲାଗି ବ୍ୟବହାର କରସୁଁ। ରିପିଟେଡ୍ ଆକ୍ସନ୍ ଯେନ୍ଟା ଭବିଷ୍ୟତରେ ହେବାର ଅଛି, ଯେନ୍ଟା ବର୍ତ୍ତମାନ ପରିସ୍ଥିତିରେ ଚାଲୁଛେ, ସେଟା ଭବିଷ୍ୟତରେ ବି ହେବାର ଅଛି ବୋଇଲେ ଆମେ ସେଇ ପ୍ରକାର କଥା କହେବାର୍ ଲାଗି ବ୍ୟବହାର କରସୁଁ। କିମ୍ବା ଆମେ ଆରେଞ୍ଜମେଣ୍ଟ କଲା, ଆମର ପାଖେ ବହୁତ କାମ ଅଛି, ଆମର ପାଖେ ବହୁତଟି ଏନ୍ତା ଜିନିଷ୍ ମାନେ ଅଛି ଯେନ୍ଟା କରବାର୍ ଅଛି, ତ ସେ ଟାଇମ୍କେ ଆମେ ଯଦି ମ୍ୟାନେଜ୍ କର୍ମା ବୋଇଲେ ଆମେ ଭବିଷ୍ୟତରେ ବି ସେ କାମ୍କେ କରୁଥିମା, ସେ କାମ୍କେ ସେନେ ଦେଖୁଥିମା, ସେ ତାର୍ ସାଙ୍ଗେ ଆମେ ଫିଟ୍ ପଡୁଥିମା ବୋଇଲେ ସେ ଜାଗାନ ଆମେ ଇ ଟେନ୍ସକେ ବ୍ୟବହାର କରସୁଁ। କିମ୍ବା ଆଶା ରଖନା ଯେ କେନ୍ସି ବି ଏନ୍ତା ସିଚୁଏସନ୍ ଆସିଗଲା ଯେନ୍ଥିରେ ଆଶା ରଖନା କି ସେ ଲେଟ୍ରେ ଆସବେ, ସେ ଲେଟ୍ରେ ଯିବେ, କି ଆମେ ଇ କାମଟା ଲେଟ୍ରେ ହଉଥିବା, ସେଟା ଭବିଷ୍ୟତରେ ହେବାର ଅଛି ବୋଇଲେ ସେ ଜାଗାନ ବି ଆମେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସକେ ବ୍ୟବହାର କର୍ମା। ଠିକ୍ ଅଛେ? ତ ଆଜିର୍ କ୍ଲାସ୍ଟା କେନ୍ତେର୍ ଉପରେ ଥିଲା? ଫ୍ୟୁଚର୍ ପ୍ରୋଗ୍ରେସିଭ୍ ବା କଣ୍ଟିନ୍ୟୁଅସ୍ ଟେନ୍ସ ଉପରେ। ନେକ୍ସଟ ନୁ ଆମେ କାଣା ଦେଖମା? Future perfect tense. ଠିକ୍ ଅଛେ? ତ ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କର ଲାଗି ବହୁତ ହେଲ୍ପଫୁଲ୍ ହେଇଥିବା ଆଉ ସମସ୍ତଙ୍କୁ ପସନ୍ଦ ବି ଆସିଥିବା। ତ ପ୍ଲିଜ୍ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାରଟା ନି ଭୁଲବେ। ଚ୍ୟାନେଲ୍ର ନାଁ ହେଲା ସମ୍ବଲପୁରୀ ବିଦ୍ୟାଳୟ। ତ I Hope ସମସ୍ତେ ଭଲ୍ ହେଇଥିବ। ଠିକ୍ ଅଛେ, ମିଲମା ଆମେ ନେକ୍ସଟ ଭିଡ଼ିଓରେ। Thanks for watching. Bye bye. Take care.